Hello friends, Malpada star YouTube channel ଫିର୍ ଗୁଟେ ନୂଆ ଭିଡିଓକେ ଆପଣମାନକେ ସ୍ୱାଗତ। ଆରୁ ଆଜି ଭିଡିଓ ବନାବାର କାରଣ ହେଲା, ମୋର୍ ଚ୍ୟାନେଲ୍ ମନିଟାଇଜ୍ କରବାର ଅଛେ। ତ ମନିଟାଇଜ୍ ଲାଗି ଆମର୍ ଦୁଷ୍ମନ୍ତ ଦାଦା ଲଗେ ଇଟା ଭେଟି ଯାଉଛେଁ। ଆରୁ ସେମାନକେ କହିଥିଲି ଯେ ଦାଦା, ଟିକେ ମୋର୍ ଟିକେ ହେଲ୍ପ କରବ ବୋଲିକରି। ଆରୁ ସେମାନେ ଠିକ୍ ଅଛେ, ଆସ ଭାଇ, ଆରୁ ନିହାତି କର୍ମା ବୋଲି କହିଲେ। ଆରୁ ସେଥିର୍ ଲାଗି ଇଟା ଯାଉଛେ ଜୁନାଗଡ଼, ଅଧା ରାସ୍ତାରେ। ସେମାନେ ଫୋନ୍ କରିଥିଲେ, ଅଧା ରାସ୍ତାରେ ଅଛେ ବୋଲି। ତ ଯିମା ସେନେ ଏକା। ଦା ଜୟ କଲା। ଏଟା ପହଞ୍ଚି ଗଲେ ଆମର୍ ପିୟୁଷ ଭାଇ। ଏଇଟା ଆମର୍ ସେ ଦୁଷ୍ମନ୍ତ ଦାଦା, ଦେଖନ୍। ଆର୍ କେନ୍ତା ଅଛ? ଜୁହାର, ଜୁହାର। ଜୁହାର। କେନ୍ତା ଅଛନ୍? ଭଲ୍ ନା ଦାଦା। ଭଲ୍ ନା? ହିରୋ ନା ପୁରା। କାଣା ହିରୋ? ଆରୁ କେତେବେଲେ ବାହାରଲ ଯେ? ଏବେ ତ ବାହାରନୁ, ଅଧା ଘଣ୍ଟା ହେଇଛେ ଆରୁ। ବାହାରନୁ। ଠିକ୍ ଅଛେ। ଯିମା। ହ୍ୟାଲୋ ଦର୍ଶକ ବନ୍ଧୁ, ଆଜି ଆମେ ଏନ୍ତା ଲୋକ୍ ଗୁଟକେ ଆମର୍ ଅତିଥି ନେ ପାଇଛୁଁ, ଯେ କି ହ୍ୟାଣ୍ଡସମ୍ ବୟ, ଟ୍ୟାଲେଣ୍ଟେଡ୍ ବୟ, ୟୁଟ୍ୟୁବର ମାହିର ଆଏ। ତ ସେ ଭାଇକେ ଆଜି ଦେଖାମା, ତ ତାଙ୍କର୍ ମୁହଁରୁ ଶୁଣମା କିଛି ଅଜଣା କଥା, ଅଶୁଣା କଥା। ଠିକ୍ ଅଛି। ଆରୁ କେନ୍ତା ଅଛ? ସାର୍ ନମସ୍କାର, ସମସ୍ତଙ୍କୁ ନମସ୍କାର। ମୋର୍ ୟୁଟ୍ୟୁବର, ମୋର୍ ନାଁ ଦୁଷ୍ମନ୍ତ ଧଙ୍ଗଡ଼ା ମାଝୀ। ଲୋକ୍ ଜାନସନ୍ ଦୁଷ୍ମନ୍ତ ରାଜପୁତ କ୍ରିଏସନରେ, ୟୁଟ୍ୟୁବ ଚ୍ୟାନେଲରେ। ଗାଁ ଯମୁନାଭାଲ, ପ୍ରପର ଯମୁନାଭାଲ। ପିୟୁଷ ମୋର୍ ଭାଇ ଏ, ଶିଶିର କାକା ମୋର୍ ନିଜର୍ କାକା ଏ। ପଛେ ଲୋକେନ୍ଦ୍ର ପାତ୍ର ଯେନ୍ ନାଲ ବଜାସନ୍, ସେ ବି ମୋର୍ କାକା। ବିଭୂତି ପାତ୍ର ଯେନ୍, ମୋର୍ ମାମୁର୍ ପିଲା, ଆଉ ଅକ୍ଷୟ ପୂଜାରୀ ଯେନ୍ ନାଟ ଲେଖିଛନ୍, ସେ ହଉଛନ୍ ମୋର୍ ନିଜର୍ ଭେନେଇ ଏ। ଆର୍ ୟୁଟ୍ୟୁବ ଚ୍ୟାନେଲ ଷ୍ଟାର୍ଟ କେନ୍ତା କଲେ ୟାର? ଦେଖନ୍, ୟୁଟ୍ୟୁବ ଚ୍ୟାନେଲ ଷ୍ଟାର୍ଟ କରବାର ରିଜନ ହେଲା କାଣା କି, ମକେ ସେତେବେଲେ ହେଇଥିଲା 16 ବର୍ଷ ଖଣ୍ଡେ ହେଇଥିଲା। ମୁଇଁ ନାଟ ଫାଷ୍ଟ ମୋର ଅପଲୋଡ, ଜୀବନରେ ଫାଷ୍ଟ ଅପଲୋଡ କରିଥିଲି ନଭେମ୍ବର 2 ତାରିଖ 2017। ମୋର ଭିଡିଓ ଅପଲୋଡ ହେଇଥିଲା ଅନକାପୁର ନାଟକ ମିଲନ ଭିଡିଓ। ସେ ଭିଡିଓ କାଣା କଲି କି ଗୋଟେ ମଜା ମଜାରେ ହୁଲହୁଲିଆ ବଜିଥିଲା ମୋର ସେତେବେଲେ, ଛୋଟ ବର୍ଷ, ଛୋଟ ବି ଏଜ୍ ହେଇଥିଲା, ଖାଲି ହେନ୍ତା ଜଷ୍ଟ ଟାଇମ ପାସ୍ ଲାଗି ଅପଲୋଡ କରିଦେଇଥିଲି ହେଲା। ଅପଲୋଡ କଲି, 2-3 ଦିନ ଗଲା ପରେ ଦେଖିଲି ଯେ ଭିଡିଓ ଯାଇଛେ 12,000 ଭ୍ୟୁ ହେଲା। ଭିଡିଓ ଅପଲୋଡ ହେଇଛେ, 12,000 ଭ୍ୟୁ ଗଲା। ତ ମୁଇଁ ମନେ ଡାଉଟ କଲି, ଅନକାପୁର ନାଟ ଏତ୍କି ଭ୍ୟୁ ଗଲା, ମୁଇଁ ମୋର୍ ଯମୁନାଭାଲ ନାଟକ କାଏଁ ଯେ ଅପଲୋଡ ନାଇଁ କରବି ବୋଇଲି। ସେତେବେଲେ ଆମର୍ ଷ୍ଟେଜ ବି ନାଇଁ ହେଇଥେ, ଯମୁନାଭାଲ ଷ୍ଟେଜ। ସେତ୍କି ବେଲେ ଅପଲୋଡ କରି ଯମୁନାଭାଲର first comedian video, comedian video upload କଲି। ସେ ଭିଡିଓ ଗଲା 9000 ପାଖାପାଖି 3 ଦିନରେ। 3 ଦିନରେ ଭିଡିଓ ଗଲା 9000। ତାପରେ ଅପଲୋଡ କଲି ଆମର୍ ମିଲନ ଭିଡିଓ, ପଛେ ଆମର୍ ଯାହା ବି ଆମର୍ ଭିଲିଆନ ଭିଡିଓ ହଉ, ହିରୋ ଭିଡିଓ ହଉ, ଭଲ୍ କ୍ରେଜ୍ କଲା। ତାପରେ ଆମର୍ ଚିହ୍ନାର ହେଲା ମୋର୍ କୋମନା ବ୍ଲକର ଆମର୍ ରମନ ଦୁରିଆ ବୋଲିକରି। ସେ ଦାଦା ବି ମତେ ବହୁତ ସପୋର୍ଟ କରିଛନ୍, କାଏଁ ଯେ କି ତାଙ୍କର୍ ନାଁ ସେ ରମନ ଦୁରିଆ। ସେ ବି ହେଲ୍ପ କଲେ କିଛି କିଛି, ସେ ବି ତାଙ୍କର୍ ୟୁଟ୍ୟୁବ ଚ୍ୟାନେଲ ଚଲଉଥିଲେ। ପଛେ ଏନ୍ତା ଜର୍ଣ୍ଣି ଷ୍ଟାର୍ଟ ହେଲା ଦାଦା, ଆରୁ ଯମୁନାଭାଲ ନାଟ ଅପଲୋଡ କରବାର୍ ଲାଗି ଆଉ। ତ ୟୁଟ୍ୟୁବ ଚ୍ୟାନେଲ ଯେତେବେଲେ ଖୋଲଲେ, ଖୋଲି ସୁନା ଦେଲେ ଯେ କାଣା ଭାବିଥିଲେ କି ମନେ ଯେ ମୁଇଁ ନାଟ ଅପଲୋଡ କରବି କି ଇଟା ଅପଲୋଡ କରବି, ସେଟା ଅପଲୋଡ କରବି, କେନ୍ତା ଭାବି? ନାଟ ଅପଲୋଡ କରବି ବୋଲିକରି କେବେ ଭାବି ନାଇଥି, ଏନ୍ତା ଟାଇମ ପାସ୍ ଖାଲି ଅପଲୋଡ କରିଦେଇଥିଲି ହେଲା। ଏନ୍ଜୟ, ଏଣ୍ଟରଟେନମେଣ୍ଟ। ଗୋଟେ ଏଣ୍ଟରଟେନମେଣ୍ଟ ଲାଗି। ବାକି କେବେ ନାଇଁ ଭାବିଥି ଯେ ୟୁଟ୍ୟୁବରେ ପଇସା ଆସବା କି କାଣା ଆଗକେ ଲୋକ୍ ପରିଚୟ ହେବି, କିଛି କିଛି ନାଇଁ ଜାନିଥି। ତ ଦୁଷ୍ମନ୍ତ ରାଜପୁତ ଯେ ୟୁଟ୍ୟୁବ ଚ୍ୟାନେଲ ଯେତେବେଲେ ଖୋଲଲେ, ତ ସେ କେତେବେଲେ ତମର ବେଲେ ପରିଚୟଟା ସୃଷ୍ଟି ହେଲା, କେନ୍ ଟାଇପର ସୃଷ୍ଟି ହେଲା? ମୋର ପରିଚୟ ସୃଷ୍ଟି ହେଲା 2019ରେ। ଲୋକ୍ ଜାନିଥିଲେ ନା 2018ରେ ଶ୍ରୀମାନ ରୋହିତ ନାଗେଶ ଅନକାପୁର, ସେ ମକେ 2017ରେ ଆଡ୍ କରିଥିଲେ ଜୀବନ ଏକ ନାଟକ ବୋଲିକରି ଗ୍ରୁପ ଗୁଟେ ଥି। ସେ ଭିତରୁ ଚିହ୍ନାର ଜଣାର ହେଇଥିଲା ଆମର ରୋହିତ ଗୁରୁ, ହୁକମତ ନାଗେଶ, ଆମର ତରୁଣ ଦା, ପଛେ ଆମର୍ ଅଶୋକ ଦା, ବହୁତ ବଡ଼ ବଡ଼ ଶ୍ରେଷ୍ଠ ଗୁରୁ ମାନେ ଯେ କି ନାଟ୍ୟ ଜଗତରେ ଏବେ ଅଛନ୍, ସେମାନଙ୍କର ସାଙ୍ଗେ ଭଲ୍ ଚିହ୍ନାର ଜନାର ବି ହେଇଥିଲା। ପଛେ ଆମର୍ ତାଙ୍କର୍ ନାଁ, ପଛେ ଆମର୍ ମୁନ ଦା, ଯେନ୍ ବରକାନୀ ନା କିବୋର୍ଡ ବଜଉଥିଲେ, ସେତ୍କି ବେଲେ ଅନକାପୁରରେ ବଜଉଥିଲେ, ତାଙ୍କର୍ ସନେ ଚିହ୍ନାର ଜନାର ହେଇଥିଲା। ତ ଦାଦା, ଇ ଚ୍ୟାନେଲ ଏବେ ଅଛେ କି କେନ୍ତା? ଦୁଷ୍ମନ୍ତ ରାଜପୁତ କ୍ରିଏସନ ଯେତେବେଲେ ଚାଲିଥିଲା ଦାଦା, ସେତେବେଲେ କାଣା ହେଲା କି ଲକଡାଉନ ହେଲା 2019ରେ। ସେତେବେଲେ ମୋର୍ ଭୁଲ କାଣା ହେଲା କି ମୋର୍ ଭାଇ ଗୁଟେ ଚ୍ୟାନେଲ ଚଲଉଥିଲେ, ମୋର୍ ଚ୍ୟାନେଲ। ମୁଇଁ ସେତେବେଲେ ଇଞ୍ଜିନିୟରିଂ ପଢୁଥିଲି ଭବାନୀପାଟଣା। ସେତେବେଲେ କାଣା କଲେ କି ଭିଡିଓ ଦୁଇ ତିନିଟା ଅପଲୋଡ କରିଦେଲେ, ଡାଉନଲୋଡ କରି କରି, ହେଲା। ତାଙ୍କର୍ ନାଁ ନାଇଁ କହେ, କାଏଁ ଯେ କି ନାଁ କହିଲେ ଭଲ୍ ନାଇଁ ହୁଏ। ସେତେବେଲେ ମୋର୍ ଚ୍ୟାନେଲ ସେ ଚଲଉଥିଲେ। ସେତେବେଲେ ଭିଡିଓ ଅପଲୋଡ ହେଲା, ଦୁଇଟା ଷ୍ଟ୍ରାଇକ୍ ବାଜିଥିଲା। ଶିବାନୀ ମ୍ୟୁଜିକାଲ ବୋଲିକରି ଗୁଟେ ଚ୍ୟାନେଲ ବରଗଡ଼ର, ସେ ଚ୍ୟାନେଲ ଷ୍ଟ୍ରାଇକ୍ ପଡଲା। ସେ ଶିବରାତ୍ର ହେଇଥିଲା 2021 ସକାଲେ ମୋର୍ ଚ୍ୟାନେଲ ଡିଲିଟ ହେଇଗଲା। ଏବେ ସେ ଚ୍ୟାନେଲ ଆଉ ଚାଲିଛେ, ଦୁଷ୍ମନ୍ତ ରାଜପୁତ କ୍ରିଏସନ। ନୂଆ କରି ନାଇଁ? ହଁ, ନୂଆ କରି ଚାଲିଛେ। ଭିଡିଓ ବି ଚାଲିଛେ ଅପଲୋଡ, ଆରୁ ନାଇଁ ବି କରବାର 2-3 ମାସ ହେଲା ଭିଡିଓ ଅପଲୋଡ। ତ ୟୁଟ୍ୟୁବ କେ ଗୁଟେ କେନ୍ତା ମାର୍ଗରେ ଦେଖସନ୍? ୟୁଟ୍ୟୁବ ତ ମୋର୍ ଲାଗି ଭଗବାନ ହେ ଦାଦା। ଯେହେତୁ ଆଜି ତମକେ ବି ଚିହ୍ନି ପାରିଛେଁ ମୁଇଁ, ମକେ ବି ଖୁବ୍ ନାଇଁ ହେଲେ ବି ଦୁଇ ଚାରି ଲୋକ୍ ଚିହ୍ନିଛନ୍ ନାଟ୍ୟ ଜଗତରେ, ବେଶୀ ନାଇଁ ହେଲେ ବି। ଯାହା କ୍ଷୁଦ୍ର, ମୁଇଁ ତ କଳାକାର ନାଇଁ ସେ, ଗୁଟେ ଛୋଟିଆ କଳାକାର ଗୁଟେ ବି ଲୋକ୍ ଚିହ୍ନିଛନ୍ ମକେ। କଳାକାର କେ ଲୋକ ଲୋଚନ କେ ଆନବାର୍ ଟା ନାଇଁ ସେ। ନିହାତି ହେ। କଳାକାର କେ ନିହାତି ଆମର୍ ୟୁଟ୍ୟୁବ ମାଧ୍ୟମରେ ଏକା କଳାକାର କେ ଆମେ ଲୋକ ଲୋଚନ କେ ଆନି ପାରୁଛୁଁ। ସେଟା ଗୁଟେ ଖୁସିର କଥା, ଆର୍ କିଛି କଥା ନାଇଁ ସେ। ତ ଦାଦା, ହଁ ଦାଦା। ଆରୁ ଇ ଯମୁନାଭାଲ ନାଟରେ ଯେନ୍ ଗୁରୁ ଶ୍ରୀ ଅକ୍ଷୟ ପୂଜାରୀ ଯେନ୍ ଆଜ୍ଞା ଲେଖିଛନ୍, ସେ ଗୀତ୍ର ଲେଖାଟା ଆଗରୁ କେନ୍ତା ଥିଲା ଆର୍ ଏବେ କେନ୍ତା, ଏବେ ସେ ଗୀତ୍ ମାନେ ଅଛେ କି ନାଇଁ ନା, କି ଆଗରୁ କେନ୍ତା କାଣା ଥିଲା, ସେଟା ଟିକେ କହନ୍। ଆଗଲି ବଢ଼ିଆ ବଢ଼ିଆ ଗୀତ୍ ଥିଲା ଦାଦା। କାଏଁ ଯେ କି ଅକ୍ଷୟ ପୂଜାରୀ ଲେଖା ଗୁଟେ ପୁରା ଦିଲ୍ କେ ଛୁଇଁ ଯାଏସି। ତାଙ୍କର୍ ଲେଖା, ମୁଇଁ ତାଙ୍କର୍ ଆଗରୁ ବି ଗୁଟେ ରୋଲ, ତାଙ୍କର୍ ଲେଖା ଶୁଣିଛେଁ, 2006 କି 7ରେ ଗୁଟେ ଲେଖିଥିଲେ, ଯେ ନାଲ ବଜଉଛନ୍ ଆମର୍ ଲୋକେନ୍ଦ୍ର ପାତ୍ର, ମୋର୍ କାକା, ସେ ଗୁଟେ ହିରୋ ରୋଲ କରୁଥିଲେ। ତାଙ୍କର୍ ଗୀତ୍ ଗୁଟେ ବଢ଼ିଆ ଗୀତ୍ ଗୁଟେ ଅଛେ। ତ ସେଟା ଦୁଇ ପଦ୍ ଶୁନେଇ ଦେଲେ ଜାନିଛନ୍। ତାଙ୍କର୍ ଗୀତ୍ ଗୁଟେ ଜଷ୍ଟ ଟିକେ ମନେ ଅଛେ। ହସ ହସ ବଦନରେ ଶିବଙ୍କର ନନ୍ଦନ, ଇ ଟିକେ ଖାଲି ମନେ ଅଛେ ଖାଲି। ଏଟା କାର ଗୀତ୍ ଥିଲା? ଏଟା ଗୁରୁ ଅକ୍ଷୟ ପୂଜାରୀଙ୍କର ଲେଖା। ନାଇଁ, ନାଇଁ, ଏଟା କେନ୍ ଆକ୍ଟର ଟା? ଆମର୍ ହିରୋ କରୁଥିଲେ କାର୍ତ୍ତିକ ରୋଲ ଲୋକେନ୍ଦ୍ର ପାତ୍ର, ଯେନ୍ ମୋର୍ କାକା, ତାଙ୍କର୍ ସେଟା ଗୀତ୍ ହେ। ସେଟା ଏବେ ନାଇଁ ନା, ପରିବର୍ତ୍ତନ ହେଇଛେ? ହଁ, ପରିବର୍ତ୍ତନ। ମଣିପୁର ରାଜନ ସତ୍ୟବ୍ରତ ମୋର ପିତା, ନାମ ମଣିକର୍ଣ୍ଣିକା ଅଟେ ତାଙ୍କ ଦୁହିତା। ସ୍ୱର୍ଣ୍ଣଲତା ନାମ ଗଲେ ଇହ ଧାମ, ସ୍ୱର୍ଣ୍ଣଲତା ନାମ ଗଲେ ଇହ ଧାମ, ଅଟନ୍ତି ମୋହର ମାତା। ତ ଦାଦା, ଏବେ ଯେନ୍ ସେନାପତି ବର୍ତ୍ତମାନରେ କରୁଛନ୍, ତ ସେନାପତି ରୋଲଟା ଆଗରୁ 2013 କେତେରୁ ନାଚ ଯେନ୍ ଷ୍ଟାର୍ଟ ହେଲା, ତାର ଆଗରୁ କିଏ କରୁଥିଲେ? ସେତେବେଲେ କରୁଥିଲେ ଆମର ବଡ ଭାଇ ରୋହିତ କୁମାର ପାତ୍ର ବୋଲିକରି, ଲୋକେନ୍ଦ୍ର କାକାର ପୁତୁରା ପିଲା। ସେ ବି ପୁରା ସେତ୍କି ବେଲେ ତ ୟୁଟ୍ୟୁବ ନାଇଁ ଥେ ଦାଦା। ସେତ୍କି ବେଲେ ବଢିଆ ରୋଲ କରୁଥିଲେ ସେ। ନିଜେ ତାଙ୍କର ଡାଇଲଗ ଡେଲିଭରି, ତାଙ୍କର ଗୀତ, ତାଙ୍କର ପୁରା ଏକ୍ସପ୍ରେସନ ଗୁଟେ ଅଲଗା ଥିଲା ସେତେବେଲେ। ଯାହା ସେ ଟିକେ ଲୋକଲୋଚନ କେ ଆସି ନାଇଁ ପାରଲେ, ୟୁଟ୍ୟୁବ ସେତ୍କି ବେଲେ ତ ନାଇଁ ଥାଇ। ସୋସିଆଲ ମିଡିଆଟା। ହଁ, ସୋସିଆଲ ମିଡିଆରେ ସେ ନାଇଁ ଆସି ପାରେ। ତାଙ୍କର ଗୀତ ଗାଇବାର ଶୈଳୀ ଗୁଟେ ପୁରା ଅଲଗା ହେ। ତ ତାଙ୍କର ଗୀତ ପଦେ ଜାନିଛନ୍ ହେଲେ ଟିକେ। ହଁ, ମୁଇଁ ନିହାତି ଶୁଣେଇଦେବି। ଇଟା ଯେତେବେଲେ ହିରୋଇନ କେ ବେଲେ ରେପ କରବାର ସିନ୍ ବେଲେ ପ୍ରେମ ଭିକ୍ଷା ମାଙ୍ଗଲା ବେଲର ସିନ୍ ଗୁଟେ ଅକ୍ଷୟ ଗୁରୁଙ୍କର ପୁରା ସୁନ୍ଦର ଗୀତ ଗୁଟେ ମୁଇଁ ଶୁଣେଇ ଦଉଛେ। ଦେଖିଦେଲେ ତୋର ଏ ରୂପ ଯୌବନ, ଅଙ୍ଗେ କାମ ଶର ବିନ୍ଧେ ଘନ ଘନ। ସଖୀ ଥରେ ମତେ ଦେଇ ପ୍ରେମ ଦାନ, ବିଚଳିତ ହୁଏ ତୋଷକର ମନ। ଆସି ମୋ ପାଶରେ ବସି କଥା ହୁଅ ମୋ ଦାଲସୀ ରାମା। ରତନ ଗୋରୀ ଧୈର୍ଯ୍ୟ ଆଉ ନ ପାରେ ଧରି। ଆସ ଲୋ ମୋ ରୂପ ମାଧୁରୀ, ଧୈର୍ଯ୍ୟ ଆଉ ନ ପାରେ ଧରି, ଆସ ଲୋ ମୋ ରୂପ ମାଧୁରୀ। ବହୁତ ବହୁତ ଧନ୍ୟବାଦ। ଆରୁ ଇ ନାଟ୍‌ରେ ଆଜ୍ଞା, ଆପଣ ଯେନ୍ ଇ ଦାଦା, ହଁ ଦାଦା। ଫାଷ୍ଟରୁ ପୁରା ଜଡ଼ିତ ଅଛନ୍ ନା ବୋଲେ? ନିହାତି ଦାଦା, ମୁଇଁ କିଛି ନାଇଁ ହେଲେ ମୁଇଁ ଷଷ୍ଠ ନା ସପ୍ତମ ପଢୁଥିଲି। ଆଉ ନାଟ୍ ଷଷ୍ଠ, ହଁ, ଷଷ୍ଠ ଏକା ପଢୁଥିଲି ଆଉ ନାଟ୍ ଷ୍ଟାର୍ଟ ହେଇଥିଲା। ସେତେବେଲେ ମତେ ରିହର୍ସାଲ ଯେତେବେଲେ କରୁଥିଲେ, 2011 ବୋଧେ, 2011 ଲାଷ୍ଟ ବାଟେ। ନାଟ୍ ଆକ୍ଚୁଆଲି ବେଲେ ଆଗରୁ ଚାଲିଥିଲା, 2008 କି 9ରୁ। ସେତେବେଲେ କରୁଥିଲେ ଚନ୍ଦନପୁରରେ। ନିର୍ଦ୍ଦେଶନା ହେଲା ଲୋକେନ୍ଦ୍ର ପାତ୍ର, ଯେ ନାଲି ବଜଉଛନ୍, ସେ ନିର୍ଦ୍ଦେଶନା ଦଉଥିଲେ, ଚନ୍ଦନପୁରରେ ଚାଲିଥିଲା। ବାକି ଆମର ଗାଁରେ ହେଲା, ଇଟା ଗୁଟେ ନାଟ୍ କର୍ମୁ ବୋଲିକରି ନାଇଁ କରିଥି, ଗୋଟେ ଶିବରାତ୍ରରେ ବାବୁ ଅଲଗା ଗାଁର ନାଟ୍ କେଁ ଯେ ଆନମୁ ଆମେ ଗୁଟେ ଡ୍ରାମା ଟାଇପ୍। ହଁ, ଡ୍ରାମା କର୍ମୁ ବୋଲିଥିଲେ। ସେତ୍କି ବେଲେ ଆମର ଯେନ୍ ଲୋକେନ୍ଦ୍ର ପାତ୍ର, ଗୁଟେ ପୁରା ଭେଟେରାନ୍ ଆର୍ଟିଷ୍ଟ ଗୁଟେ ସେ ଗୁଟେ, ଏବେ ସୁନା ନାଲ ବଜଉଛନ୍। ସେତ୍କି ବେଲେ ସେ ଗୁଟେ ପୁରା ଡାଇରେକ୍ଟର ବେଲେ ପୁରା ଖତରନାକ ଡାଇରେକ୍ଟର ସେ ଗୁଟେ। ସେତ୍କି ବେଲେ ସେ ବେଲେ, ବାବୁ ଅପେରା କାଁ ଯେ କରବ, ଅପେରା ଲୋକ୍ ଆମର୍ ଗାଁରେ ଅପେରା ମାନେ ନାଇଁ ଦେଖନ୍। ମୁଇଁ ଗୁଟେ ଖାତା ଅଛେ, ଅକ୍ଷୟ ପୂଜାରୀ ଲେଖା, ଆମର୍ ଗାଁର ପିଲା ସେ, ତାଙ୍କର୍ ପୁତୁରା ପିଲା ନା କିନେ ଅକ୍ଷୟ ପୂଜାରୀ। ତ ତାଙ୍କର୍ ଖାତା କାଁ ଯେ ଗୁଟେ ଦିନର୍ ଲାଗି ନାଟ୍ ନାଇଁ କର୍ମୁ, ନାଟ୍ କରିଦମୁ ବେଲେ ମକେ। ମକେ ନାଇଁ କହି, ଏନ୍ତା ଆମର୍ ପିଲାମାନେ, ଆମେ ତ ଛୋଟ୍ ଥିନୁ ହେତ୍କି ବେଲେ, ଆମକେ ପଚାରୁ ବି ନାଇଁ ଥି। ହଁ, ନାଟ୍ କର୍ମୁ ବେଲେ, ସେତ୍କି ବେଲେ ଆମର୍ ଥିଲେ ବିଭୂତି ପାତ୍ର, ହେମନ୍ତ ଡନସେନା, ଆମର୍ ଥିଲେ ରାଜାରାମ ପାତ୍ର ବୋଲିକରି। ରାଜାରାମ ପାତ୍ର ବେଲେ ପୁରା ଯେନ୍ ବୁକରାସୁର କରୁଥିଲେ, ସେ ଗୁଟେ ପୁରା ଭେଟେରାନ୍ ଆକ୍ଟର, ବେଲେ ପୁରା ମାଇଚିଆ ରୋଲ, ତମର୍ ଯେତେ ବେଲେ ସେକେଣ୍ଡ ରାଇମୋହନ ବୋଲସନ୍ ତାଙ୍କେ, ପୁରା ବେଲେ ମାଇଚିଆ ରୋଲ ବେଲେ ପୁରା ଖତରନାକ କରୁଥିଲେ ସେତ୍କି ବେଲେ। ସେତ୍କି ବେଲେ ଆମର୍ ରୋହିତ ପାତ୍ର ଥିଲେ, ଆମର୍ ପୁରା ଖତରନାକ ମନୋଜ ମାଝୀ ବୋଲିକରି ଗୁଟେ, ସେ ହେଲା ଅଜୟ ରୋଲ କରୁଥିଲେ ସେତ୍କି ବେଲେ। ଆର୍ ସେକେଣ୍ଡ ରୋଲ କରୁଥିଲେ ଆମର୍ ମ୍ୟାନେଜର ଅଭିମନ୍ୟୁ ମାଝୀ ବୋଲିକରି, ବିଜୟ ରୋଲ କରୁଥିଲେ ସେତ୍କି ବେଲେ। ଆମେ ରିହର୍ସାଲ ଦେଖି ଯିମୁ, ଷଷ୍ଠ ପଢୁଥିନୁ ଆମେ, ହାଫ୍ ପ୍ୟାଣ୍ଟ ପିନ୍ଧିକରି ଯିମୁ ଦାଦା। ତମମାନେ ସାନ୍ ସାନ୍ଟା ମାନେ କାଏଁ ଯେ ଆସୁଛ? ଏନ୍ତା ଯେତେବେଲେ ଧୀରେ ଧୀରେ ମୋର୍ ୟୁଟ୍ୟୁବ କ୍ୟାରିୟର ଷ୍ଟାର୍ଟ ହେଲା, ବେଲେ ଆମର୍ ଯେନ୍ ଆର୍ଟିଷ୍ଟ ମାନେ ଭଲସେ ଯୋଡ଼ି ହେଲେ, ସେତ୍କି ବେଲେ ପୁରୁଣା ଆର୍ଟିଷ୍ଟ ମାନେ କେତେ ଲୋକ୍ ରହି ବି ଗଲେ, ବେଲେ ଲୋକ୍ ଲୋଚନ୍ କେ ଆସି ନାଇଁ ପାରଲେ। ସେତ୍କି ବେଲେ ୟୁଟ୍ୟୁବ ନାଇଁ ଥି ଆମର୍, ବୁଝଲ କି ନାଇଁ? ସେତ୍କି ବେଲେ ଫାଷ୍ଟ, ଶୁଣ ଦାଦା, ମୁଇଁ ନାଇଁ କହେ, ବାକି ନାଟ୍ୟ ଜଗତରେ କହେବେ, ନାଟ୍ୟ ଜଗତରେ କିଏ ନାଟ୍ ଅପଲୋଡ ନାଇଁ କରିଥି, ଆର୍ ମୋର୍ ଚ୍ୟାନେଲରେ ଭିଡିଓ ଅପଲୋଡ ହେଇଥିଲା ନା ନାଟ୍, ବୁଝଲ କି ନାଇଁ? ତ ଚାହିଁଥିଲେ ଯେହେତୁ ଗାଁରେ ଗୋଟେ ଅନୁଷ୍ଠାନ ଅଛି, ତ ଅନୁଷ୍ଠାନରେ ଗୋଟେ କଳାକାର ମାନେ ସବୁ ମିଶିକରି ଗୋଟେ ଅନୁଷ୍ଠାନ କଲେ, ତ ନାଟକ ବି କଲେ, ତ ସେ ନାଟକରେ କିଛି ରୋଲ ନାଇଁ ପ୍ଲେ କରି କରି ୟୁଟ୍ୟୁବ ଚ୍ୟାନେଲ ଖୋଲବାରଟା ଗୋଟେ କେନ୍ତା ଏଇଟା ଭାବଲେ? ଏକ୍ଚୁଆଲି ବେଲେ ଇନସିଡେଣ୍ଟ ଦାଦା ଏଇଟା ଗୋଟେ। ମୁଇଁ ତ ମୋର୍ ବେଲେ ମୋର୍ ଭିତରେ ବି ଗୋଟେ କଳା ଅଛି। ମୁଇଁ ବି 2010ରେ ଗୋଟେ ରଣପୁର ନାଟ ଆସିଥିଲା, ସେଥିରେ ମୁଇଁ ଗୋଟେ ଛୋଟିଆ ରୋଲ ଗୋଟେ କରିଥିଲି। ସେଟା ଭେଜିପଦରରେ ରୋଲ କରିଥିଲି, ବାବନ ମେଲା ହେଇଥିଲା। ସେବେଲେ ଗୋଟେ ଅସୁରର ଗୋଟେ ଛୋଟିଆ, ଗୋଟେ ଲିଟିଲ ପିଲା ଅସୁର। ହଁ, ପିଲା ଅସୁର। ମୁଇଁ ସେମାନର ସଙ୍ଗେ ଗୋଟେ ଅନୁରୋଧ କଲେ, ସେବେଲେ ମୁଇଁ ବାହାରିଥିଲି, ରୋଲ କରିଥିଲି ସେ। ଆର୍ ସେଥିର ଗୀତ ମାନେ ବି କେତେଟା ମନେ ଅଛି ମନେ। ତ ଦାଦା, ହଁ ଦାଦା। ଇ ଆପଣଙ୍କର ଯମୁନାବାହାଲ ଅନୁଷ୍ଠାନରେ ବେଶୀ ସପୋର୍ଟ କାର୍ ନୁ ମିଲସି? ମୋର୍ ତ ସାହସଟା କାର୍ ନୁ ଆଏସି? ସାହସ ତ ମୋର୍ ଫାଷ୍ଟ ହେଲା, ମୋର୍ ଯେତେ ଆମର୍ ଅନୁଷ୍ଠାନର ଆମର୍ ଅଭିମନ୍ୟୁ ମାଝୀ ମୋର୍ ଫାଷ୍ଟ, ଯେ କି ମୋକେ ବହୁତ ସପୋର୍ଟ କରୁଥିଲେ। ସେ କାଁ ଯେ କି ତାଙ୍କର୍ ଚାକିରି ଲାଗି ସେ ଟିକେ ଅବସର ରହିଲେ ମ୍ୟାନେଜରରୁ। ପଛେ ଆମର୍ ଲୋକେନ୍ଦ୍ର କାକା, ଆମର୍ ଶିଶିର କାକା, ପଛେ ଆମର୍ ଭାଇ ରହିଲା ପିୟୁଷ। ପିୟୁଷ ତ ମୋର୍ ପୁରା, ସେ ଗୁଟେ ପୁରା ବହୁତ ସପୋର୍ଟର ଏ। ଦାଦା ମୁଇଁ ଅଛେଁ, ତମେ ଆଗକେ ବଢି ଚାଲ। ସେ ପୁରା ଆଗରୁ ଏକା ମକେ କହିସି, ଦାଦା କିଛି ନାଇଁ ହୁଏ, ଆମେ ଅଛୁ, ଆମର୍ ପଛେ ବହୁତ ବଡ ବଡ ଲୋକ୍ ବି ଅଛନ୍, କିଛି ଅସୁବିଧା ନାଇଁ, ଆଗକେ ଆମେ ବଢି ଚାଲ, ଯିଏ ଜାଣା କହୁ, ଆମେ ଆଗକେ ବଢବାର୍ ଅଛି ବୋଲେ ସେ ଗୁଟେ ଭଲ୍ ବାର୍ତ୍ତା ଗୁଟେ ଜଣାସି, ମତେ ସେଟା ଗୁଟେ ଖୁସି ଲାଗ୍ସି। ନାଇଁ ହେଲେ ମୋର୍ ସାନ ଭାଇ ଏ ସେଟା ଗୁଟେ। ତ ଦାଦା, ହଁ ଦାଦା। ଯେନ୍ ଅସୁର ରୋଲ୍ ଆଗ ଯେନ୍ କରୁଥିଲେ, କାଣା ବୋଇଲେନ? ବୁକରାସୁର ରୋଲ କରୁଥିଲେ। ବୁକରାସୁର ରୋଲ କରୁଥିଲେ। ସେ ଦାଦାର ନାଁ? ରାଜାରାମ ପାତ୍ର। ରାଜାରାମ ପାତ୍ରକେ ମୁଇଁ ବିଶେଷ କରି ଅନୁରୋଧ କରବି, ତ ଗୁଟେ ଦିନ ଭ୍ଲଗ ନେ ଆନବାର୍ ଲାଗି ଚାହେମୁ। ଆରୁ ତାକର ଯେତେ ଜିନିଷଟା ଆଗରୁ କାଣା ହଉଥିଲା, ତାକର ଗୀତ୍ ଫିତ୍ ଯେତେ ଜାଣା ଆକ୍ଟର ଆକ୍ଟିଂ କି ଡାଇଲଗ ହଉ, ସବୁ ଟିକେ ଦେଖାମା। ତ ଦାଦା, ତମର ସହଯୋଗ? ନିହାତି ମୋର ସହଯୋଗ ରହିବା। ଆର୍ ମୁଇଁ ବି ଅନୁରୋଧ କରବି ରାଜାରାମ ପାତ୍ର ଦାଦାକେ, ସେ ଗୁଟେ ଡ୍ରାଇଭର ହେ, ତାଙ୍କେ ଅନୁରୋଧ କରବି, ଆପଣଙ୍କର ଚ୍ୟାନେଲରେ ନିହାତି ଆସବେ ସେ। ଆମେ ଆମର ଯମୁନାବାଲ ଅନୁଷ୍ଠାନର ଯାହାକି ସେନାପତି ଆଜ୍ଞା, ତାକର ପୁଅ ପିୟୁଷ, ସେ ଭାଇକେ ବି ଆଜି ପାଇଛୁ। ତ ତାକର ମୁହଁରୁ ବି କିଛି ଦୁଇ ପଦ ଶୁନମା। ଆରୁ ଠିକ୍ ଅଛେ, ଯିମା। ଷ୍ଟାର୍ଟ ହେଲା। ତ କେନ୍ତା ଅଛ? ବହୁତ ବଢିଆ ଅଛେ ଦା, ଆପଣ କେନ୍ତା ଅଛନ୍? ଭଲ୍ ଅଛେ। ଆଉ କେନ୍ତା ଘର ଆଡେ ସବୁ ଭଲ୍? ଭଲ୍? ହଏ ନା, ଭଲ୍ ନା ଯେ। ଆଉ ଆମର ଯମୁନାବାଲ ଆସିଥିଲେ ତ ଭ୍ଲଗ ତ ବନେଇ ନାଇଁ ପାରନୁ ଆପଣଙ୍କର ସାଙ୍ଗେ। ତ କେନ୍ତା ଲାଗଲା ଆମର ଯମୁନାବାଲ ନାଟ ବୋଇଲେ ଯମୁନାବାଲ ହେଇକରି ଆପଣ କେନ୍ତା ଲାଗଲା? ବହୁତ ସୁନ୍ଦର, ମକେ ତ ନିଜର ଟିମ୍ ଭଲିଆ ଲାଗ୍ସି, ହେନ୍ତା କିଛି ଫିଲିଂ ନାଇଁ ଲାଗେ ଯେ ଅଲଗା ଏଇଟା ନାଇଁ ଲାଗେ। ନିଜର ସବୁ ଚିହ୍ନାର ଜନାର ପରିଚୟ ସବୁ ଭଲ୍ ଲାଗ୍ସି। ନିଜର ଟିମ୍ ଭଲିଆ ନିଜକେ ଗୁଟେ ଗର୍ବିତ ଲାଗ୍ସି ଯେ ଯାହା ହଉ ମୁଇଁ ଯମୁନାବାଲ ଟିମ୍‌ରେ ସୁଟିଂ କରିଛେ କି ସାମିଲ ହେଇକରି ଗୁଟେ ପରିବାର ଭଲିଆ ଲାଗ୍ସି। କାହିଁକି ଆସିଛୁ ମନ, କିସ ନେବା ପାଇଁ ରେ, କାହିଁକି ଆସିଛୁ ମନ, ଆସିଛୁ ଲଙ୍ଗଳା ହୋଇ, ଆସିଛୁ ଲଙ୍ଗଳା ହୋଇ, ଯିବୁ ଶୂନ୍ୟ ହୋଇ ରେ, କାହିଁକି ଆସିଛୁ ମନ। ବହୁତ ସୁନ୍ଦର, ବହୁତ ସୁନ୍ଦର ଗଉଛ। ତ ଏନ୍ତା ଯେନ୍ତେ ବେଲେ ଗୀତ୍ ଗଉଛ, ତ କେନ୍ ଗୀତ୍ ଗାଇବାର୍ ଲାଗି ଇଚ୍ଛା ଲାଗ୍ସି କି ନାଟରେ ଅଭିନୟ କରବାର୍ ଲାଗି କେବେ ମନ ଅଛେ କେଁ? ଇଚ୍ଛା ତ ଲାଗ୍ସି ଦା, ଅଭିନୟ କରବାର୍ ତ ହେତ୍କି ବେଲେ ମନ ତ ନାଇଁ ଲାଗେ, ଗୀତ ଫିତ। ଗୀତ୍ ଗାଇବାର୍ ଲାଗି ଇଚ୍ଛା ଲାଗ୍ସି। ତ ଆର୍ ଗୁଟେ ଜିନିଷ୍, ହଁ ଦାଦା। ଯେତେବେଲେ ହଉ ଶିଶିର ଆଜ୍ଞା ତାକର ବାବୁ ବୋଲି ପରିଚିତ ଅଛେ। ଆଜ୍ଞା। ତ ତାଙ୍କର ପୁରୁଣା ଗୀତ୍ କିଛି ମନେ ଅଛେ କେଁ? ଯେନ୍ଟା ଏବେ କି ପ୍ଲେ ନି ହେବାର୍ ନା? ପ୍ଲେ ତ ନି ହେବାର୍ ନା ଦାଦା, ଗୁଟେ ଗାନା ବି ଯେତେବେଲେ ଅଛି କି? ତ ଅଛେ ଦାଦା, ଯେତେବେଲେ ରେପ୍ କରବା ଯାଉଥିସି ସେତେବେଲେ କହେସନ୍। ଆରେ ଦୁଷ୍ଟ ପାମରି, ଆଜି ହାବୁଡ଼େ ପଡ଼ିଛୁ, ନ ଯିବୁ ତୁହି ବବୁରି। ଆରେ ଦୁଷ୍ଟ ପାମରି, ପିତା ପିତା ବୋଲି ତୁହି ଡାକୁଛୁ ଆତୁର ହୋଇ। ତୋ ପିତା ଆସିଲେ ମଧ୍ୟ ନ ପାରିବ ରକ୍ଷା କରି। ଆରେ ଦୁଷ୍ଟ ପାମରି। ଆରେ ଯେହି ଦିନୁ ହେଲୁ ଯୁବା, ସେଦିନୁ ଲାଗିଲୁ ଲୋଭା। ଆରେ ତୋ ରୂପ ଯୌବନ ଦେଖି ନ ପାରଇ ଧୈର୍ଯ୍ୟ ଧରି। ଆରେ ଦୁଷ୍ଟ ପାମରି। ଆରେ କଲୁ ମତେ ଅଭିମାନ, କଲୁ କୁକୁର ସମାନ। କୁକୁର ନୁହେଁ ମୁଁ ବାଘ କହେ ଅକ୍ଷୟ ପୂଜାରୀ, ଛି ଛି ରେ ଦୁଷ୍ଟ ପାମରି। ଗୁରୁ ଅକ୍ଷୟ ପୂଜାରୀଙ୍କର ଏଇଟା ବହୁତ ଚମତ୍କାର ଲେଖା ଦା, ଆକ୍ଚୁଆଲି କହିବାକୁ ଗଲେ। ବହୁତ ବହୁତ ଧନ୍ୟବାଦ ସେ ଗୁରୁକେ ବି। ନମସ୍କାର। ସାଥୀ ହୋ ସାଥୀ ହୋ ସାଥୀ, ପ୍ରେମ ତୁମର ଜୀବନ ସାଥୀ। ସାଥୀ ରେ ସାଥୀ ରେ ସାଥୀ, ତୁମର ଜୀବନ ସାଥୀ। ମଧୁ ମିଲନ ଯାଉଛି ବିତି, ଆଜି ପ୍ରେମର ପ୍ରଥମ ରାତି। ମଧୁ ମିଲନ ଯାଉଛି ବିତି, ଆଜି ପ୍ରେମର ପ୍ରଥମ ରାତି। ଇଟା ଗୁରୁ ଅକ୍ଷୟ ପୂଜାରୀଙ୍କର ଲେଖା ହେ ଦାଦା। ଏଟା କେନ୍ ଆକ୍ଟର ଗାଉଥିଲେ? ଇଟା ଆମର ଲୋକେନ୍ଦ୍ର ବାବା ଯେତେବେଲେ ରୋଲ କରିଥିଲେ 2004 ମସିହାରେ, ହିରୋ ରୋଲ କରିଥିଲେ, ସେତିକି ବେଲେ ଏଟା ସେମାନେ ପ୍ଲେ କରିଥିଲେ ଏଟା ଗାନା। ହଁ, ବହୁତ ସୁନ୍ଦର ଗୀତଟା। 2016ରେ ଗୁଟେ ଗୀତ ଶୁଣିଥିନି। ହଁ ଦାଦା। ଯେ କି ଆମର ବିଭୂତି ଭାଇ ଗାଉଥିଲେ। ହଁ ଦାଦା। ତ ଆମର ସେ ନାଟକଟା ପ୍ଲେ ହେଇଥିଲା ଆମର ମାଲଗାଁ ପାଖେ। ହଁ, ଭବାନୀପାଟଣା, ଭବାନୀପାଟଣା ମାଲଗାଁ ପାଖେ। ତ ସେ ଶବର ରୋଲର ଯେତେବେଲେ କରୁଥିଲେ। ହଁ, ବିଭୂତି ଦାସ ଯେନ୍ କରୁଥିଲେ। ତ ସେ ଶବର ରୋଲର ସେ ଗୀତଟା, ତ ସେ ଗୀତଟା ମନେ ନି ନା, ତମର ଯଦି ମନେ ଅଛେ ବେଲେ ପଦେ ଗାତ ବେଲେ ଭଲ୍ ହେତା। ଶବର ରୋଲ ଯେତେବେଲେ କରୁଥିସନ୍, ବେଲେ ସେମାନେ ମଣିକର୍ଣ୍ଣିକା ଝୁରି ଝୁରି ସେ ଗାନା କହେସନ୍, ସେ ଗାନା ଟିକେ ଶୁଣେଇ ଦଉଛେଁ। ଯେତେବେଲେ ସେମାନେ ଶବର ବେଶରେ ଆସନ୍, ଆରୁ ବେଲେ ହିରୋଇନକେ ଝୁରି ଝୁରି ସେ ମଣିକର୍ଣ୍ଣିକା ଝୁରି ଝୁରି ଯେନ୍ ଗାନା କହେସନ୍, ସେଟା ଟିକେ ଶୁଣେଇ ଦଉଛେଁ ଦାଦା। ଆଉ ଯଦି ଫରମାଇଶ କରିଛନ୍, ଶୁଣାବାକେ ପଡ଼ବା ଦାଦା। ରେ ପ୍ରାଣ ବଲ୍ଲଭୀ, ତୋ ରୂପର ଛବି, ରେ ପ୍ରାଣ ବଲ୍ଲଭୀ, ତୋ ରୂପର ଛବି, ନୟନେ ଝୁଲେ ମୋହରି। ପାସୋରି ଗଲୁ କି ମନେ ପକାଉଛୁ, ନ ପାରଇ ଧୈର୍ଯ୍ୟ ଧରି। ମୋର ପ୍ରିୟାରେ, ନ ପାରଇ ଧୈର୍ଯ୍ୟ ଧରି। ସୁନ୍ଦର ମୋର ରୂପକୁ ଦେଖି ହେଲୁ ବାଇ ରେ ପ୍ରାଣ ସହୀ ହୋ। ସୁନ୍ଦର ମୋର ରୂପକୁ ଦେଖି ହେଲୁ ବାଇ ରେ ପ୍ରାଣ ସହୀ। ଯେତେ ମନା କଲି ଜମା ନ ମାନିଲୁ, ପତି ରୂପେ ମତେ ବରଣ ତୁ କଲୁ, ନ ମାନି କଥା ମୋହରି। ଦୁର୍ଭାଗ୍ୟରେ ପଡ଼ି ରାଜଭୋଗ ଛାଡ଼ି ତୋତେ ମୁଁ ଗଲି ପାସୋରି। ମୋର ପ୍ରିୟାରେ, ନ ପାରଇ ଧୈର୍ଯ୍ୟ ଧରି। ତ ମୁଇଁ ବିଭୂତି ଦାଦାକେ ଗୋଟେ ରିକ୍ୱେଷ୍ଟ କରବି, ଇ ସିନ୍ ଯେତେବେଲେ, ଇ ସିନ୍ ଏବେଟା ପ୍ଲେ କରନ୍, ଆର୍ ବହୁତ ସୁନ୍ଦର ଲାଗବା ଦର୍ଶକକେ ବି। ବଢିଆ ଲାଗବା। ବଢିଆ ଲାଗବା। ରକ୍ଷା ପୂଜାରେ ଲେଖା ଏଇ ଗାନା ତ ବହୁତ ସୁନ୍ଦର, ବହୁତ ସୁନ୍ଦର ଲାଗବା ଆଜ୍ଞା। ଆପଣ ମାନେ ବୋଇଲେ ଖାଲି ଗୋଟେ ଥର ପ୍ଲେ ହଉ ଆର୍ ସୁଟିଂ ହଉ ସେ ଭିଡିଓଟା, ତ ଆପଣ ମାନେ କହିବେ କେନ୍ତା ଲାଗବା ଯେ? ବହୁତ ସୁନ୍ଦର ଗୀତ ବି, ଆର୍ ଇ ଗୀତ ନିହାତି ଆଇବା ଦରକାର। ଯେହେତୁ ଏବେ ତ ସେବେଲେ ତ ୟୁଟ୍ୟୁବ ନାଇଁ ଥି କେବେ, ତ ଏବେ ୟୁଟ୍ୟୁବ ଯୁଗ ହେଲା ନା, ତ ବହୁତ ଭାଇରାଲ ହେବା ଆର୍ ବହୁତ ବଢିଆ ଲାଗୁଛେ ବି ଗୀତ ବି, ଆରୁ ନିହାତି ଆଇବାର କଥା ଇ ଗୀତ। ତ ଭାଇ, ହଁ ଦାଦା। ଆମର ଯେନ୍ ବବା ଶିଶିର ବବା, ହଁ। ଆମରଙ୍କର ବାପା, ହଁ, ହଁ। ତ ତାଙ୍କର ଗୀତ କିଛି ପୁରୁଣା ଗୀତ, ଯେନ୍ଟା କି ଏବେ ପ୍ଲେ ନି ହେବାର, ତ ସେ ଗୀତ କିଛି ମନେ ଅଛେ କେଁ? ଗାନା ଗୋଟେ ଅଛେ, ସେଟା ବାବା ବି ନି ଜାନିଥିବେ ସେ ଗାନା। ସେ ଗାନା ଗୋଟେ ଅଛେ। ହଉ। ମନେ ଆଉ ଭାବନା ନ କର, ନିଶ୍ଚୟ ହେବୁ ଘରଣୀ ମୋର, ମଥାରେ ଦେବି ସିନ୍ଦୁର, କରିବି ମୁଁ ତୋତେ ଗଲାର ହାର, କରିବି ମୁଁ ତୋତେ ଗଲାର ହାର। ବହୁତ ବହୁତ ଧନ୍ୟବାଦ, ବହୁତ ସୁନ୍ଦର ଗୀତ। ତ ଦର୍ଶକ ବନ୍ଧୁ, ଆଜି ଏନ୍ତା ଦୁଇ ଜଣକେ ପାଇଛୁଁ, ତ ଜମନାବାର ନାଟର ଅନୁଷ୍ଠାନର ଲୋକ୍, ତ ସେମାନକେ ତ ଦେଖୁଛନ୍, ଇଟା ଦୁଷ୍ମନ୍ତ ଆଉ ପିୟୁଷ। ତ ଆପଣଙ୍କର ଦୁଇ ଲୋକର ବେଲେ କମ୍ବିନେସନଟା କାଣା କି ବେଲେ ରିଲେସନଟା କାଣା? ଆମେ ହଉଛୁ ଦୁଇ ଭାଇ, ହେଲା ଦାଦା। ଲୋକ୍ ଏବେ ବି ଜାଣି ନେଇଥିବେ, ବାକି ପଚରାସନ୍ ଆମର୍ ଶିଶିର କାକାକେ। ଶିଶିର ହେଲା ମୋର୍ କାକା ଏ। ବାକି ମୁଇଁ ସମ୍ବୋଧନ କରସି ବାପା ବୋଲିକରି। ହଏ। ଏବେ ଆମର୍ ପିୟୁଷ ଭାଇରୁ ଟିକେ ଶୁଣବେ। ତ ମୋର୍ ଆକ୍ଚୁଆଲି ଦୁଷ୍ମନ୍ତ ରାଜପୁତ କ୍ରିଏସନ ହେଲେ ମୋର୍ ନିଜର ବଡ ଭାଇ ହେ। ଆକ୍ଚୁଆଲି ବହୁତ ଲୋକ୍ ନାଇଁ ଜାନନ୍ ଆକ୍ଚୁଆଲି ଦେଖ, ନାମ ବି ସେମ୍ ପିୟୁଷ ରାଜପୁତ କ୍ରିଏସନ, ଦୁଷ୍ମନ୍ତ ରାଜପୁତ କ୍ରିଏସନ। ବହୁତ ଲୋକ୍ ବି ଚିନ୍ତିତ ରହେସନ୍ ଆକ୍ଚୁଆଲି କେନ୍ତା ଆକ୍ଚୁଆଲି ଭାବସନ୍ ହେ। ତ ଇ ଯେନ୍ ନାଟର ଏତେ ସବୁ ପୁରୁଣା ଗୀତ୍, ତ ଯେନ୍ ଗୀତ୍ କି ଏବେ ଯେନ୍ ଆକ୍ଟର ମାନେ ବି ଆକ୍ଟିଂ କରୁଛନ୍, ସେମାନେ ବି ନି ଜାନିଥିବେ। ତ ସେ ଗୀତ୍ ମାନେ ର ରାଜ୍ କାଣା, କେନ୍ତା ସ୍ୱର ରଖୁଛନ୍, କାଣା? ସେଟା ଆମର୍ ବଡ ଭାଇ କହିବେ। ଦେଖ ଦାଦା, ଯେତେବେଲେ ନାଟ୍ ରିହର୍ସାଲ ଚାଲିଥିଲା, ସେତେବେଲେ ମୁଇଁ ଷଷ୍ଠ ସପ୍ତମ ପଢୁଥିଲି। ହେନ୍ତା ରିହର୍ସାଲ ଦେଖି ଦେଖି ଏକା ମୁଇଁ ମନେ ରଖିଦେଇଛେଁ ଗୀତ୍ ମାନେ। ଯେତେବେଲେ ଆମର୍ ଅକ୍ଷୟ ପୂଜାରୀ ହଉ, ଆମର୍ ଲୋକେନ୍ଦ୍ର କାକା ହଉ, ସେତ୍କି ବେଲେ ତ ଶିଶିର କାକା ରୋଲ୍ ନାଇଁ କରୁଥେ, ନାଟ୍ୟ ଜଗତ୍ କେ ନାଇଁ ଆସିଥେ। ସେତ୍କି ବେଲେ ଆମର୍ ଲୋକେନ୍ଦ୍ର କାକା ଶିଖେଇ ଶିଖେଇ ଏକା ତାଙ୍କର୍ ଯେନ୍ ଶିଖାଲା ବେଲେ ଆକ୍ଟର ମନକେ, ସେ ବେଲୁ ଏକା ଗୀତ୍ ମାନେ ଟିକେ ମନେ ରହିଯାଇଛେ, ଭଲ୍ ଗୀତ୍। ଆର୍ ତମରଟା? ମୋର୍ ବଡ ଭାଇ ଲୋକନେ ମୁଇଁ ଯେତେ ଗାନା ଶିଖଲାଟା ହେ, ମୁଇଁ ତ ଦାଇ ଗେଲେ ଛୋଟ୍ ଥିଲି, ମୁଇଁ କିଛି ନାଇଁ ଜାନିଥି। ମୋର୍ ବଡ ଭାଇ ଲୋକନେ ଯାହା ମୁଇଁ ଶିଖଲାଟା ହେ, ଏତ୍କି ନା ଦାଦା। ତ ଭାଇ, ତ ନିଜେ ତ ବହୁତ ମେଲୋଡି ନାଟ ମନ୍ଦେ ଯେନ୍ ବି ଗାଇଛନ୍। ତ ଲାଷ୍ଟ ଯିବାର ବିଦାୟ ଟାଇମ୍ ରେ ତ ଲାଷ୍ଟ ଗୁଟେ ସମ୍ବଲପୁରୀ ଗୀତ୍ ନେ ଏଣ୍ଡିଂ କର୍ମା ବୋଲଛେଁ। ହଉ ଦାଦା, ଠିକ୍ ଅଛେ, ଆପଣଙ୍କର ଯେତେବେଲେ ରିକ୍ୱେଷ୍ଟ ଅଛେ ତ ପୁରା କର୍ମା ଦାଦା। ତ ଯେନ୍ଟା ମୋର୍ ଫେଭରେଟ୍ ଶାନ୍ତନୁ ସାହୁ ଏକା, ସେଟା କହେମା ଦାଦା। ହଁ। तुझे चांद कहूँ या ଚାନ୍ଦିନୀ, ଚାନ୍ଦିନୀ, ତୁଝେ ରାଗ କହୁଁ ୟା ରାଗିଣୀ। ହାୟ ରେ ଛମ୍ ଛମ୍ ବାଜୁଛେ ସତେ, ହାୟ ତୋର ପାୟଲିଆ। ହାୟ ତୋର ଛମ୍ ଛମ୍ ଛମକୁଛେ ସତେ, ହାୟ ତୋର ଲାଲ ବିନ୍ଦିଆ। ହାୟ ମୋର୍ ଦିଲ୍ କେ ଚୁରେଇ କରି, ହାୟ ମୋର୍ ମନ୍ କେ ଚୁରେଇ କରି ନା ଯା ରେ ନା ଯା ଗୁରିଆ, ନା ଯା ରେ ନା ଯା ଗୁରିଆ। ଧନ୍ୟବାଦ ଦାଦା, ଧନ୍ୟବାଦ ଦାଦା, ଆପଣ ଯେତେବେଲେ ଆମକେ ଡାକଲେ, ଯେତେ ସବୁ ଭିଡିଓ ବନାଲେ, ବହୁତ ଖୁସି ଲାଗଲା ଦାଦା, ଆପଣଙ୍କ ସାଙ୍ଗେ ମିଲି କରି ହେଲା। ବହୁତ ବହୁତ ଧନ୍ୟବାଦ। ମୁଇଁ ବି ଖୁସି ହଉଛେଁ ଏତ୍କି ଟାଇମ୍ ଦେଇଥିବାରୁ। ଧନ୍ୟବାଦ ଦା, ଆପଣଙ୍କ ସାଙ୍ଗେ ମିଶିକରି ବହୁତ ଖୁସି ଲାଗଲା ଆମକେ ହେଲା। ବହୁତ ବହୁତ ଧନ୍ୟବାଦ, ନମସ୍କାର। ତ ଲାଷ୍ଟ ଗୀତ, ଏଣ୍ଡିଂ ଗୀତ ଗୁଟେ ଶୁନମା। ତ କିଛି ଗୁଟେ ଧମାକା କରି କରିକା ବନ୍ଦ କରମା ବୋଲଛେ। ହଁ ଦାଦା। ତ କାଣା ଗାମା ବୋଲଛ କହ? ଆପଣ କହନ୍ ଦାଦା, ଆପଣଙ୍କର ଫରମାଇଶରେ ମୁଇଁ କହେବାକେ ସବୁବେଲେ ରାଜି ଅଛେ। ଆପଣ ଯେନ୍ ଗାନା କହେବେ ସେ ଗାନା ମୁଇଁ କହେବାକେ ରାଜି ଅଛେ, ଯେହେତୁ ଆମେ ଭାଇ ଭାଇ ହେ। ତ ଆମେ ଯେହେତୁ ମାରୁ ଏକା ସୃଷ୍ଟି, ହଁ ଦାଦା। ତ ସେଇ ମାରୁ ଏକା ବୋଧେ ହଉ। ଠିକ୍ ଅଛି ଦାଦା, ଯେ ଆମର ଓଡ଼ିଆ ଫିଲ୍ମ ଯେନ୍ ଅଛେ କି ସାବତ ମା ଫିଲ୍ମ, ସେ ଫିଲ୍ମର ଗାନା ମୋର୍ ଦିଲ୍ କେ ଛୁଇଁ ଯାଇସି, ସେ ଗାନାଟି କହି ଦେଖେ। ହଁ, ଅମୃତ ଝରା ଗଙ୍ଗାର ଧାରା ଏଇ ଦୁନିଆରେ ମା, ଏଇ ଦୁନିଆରେ ମା, ସେ ମା ହୃଦୟ ବଦଲେ ଯେବେ ରେ, ସେ ମା ହୃଦୟ ବଦଲେ ରେ ଯେବେ, ହୁଏ ସେ ସାବତ ମା, ହୁଏ ସେ ସାବତ ମା, ମା, ହୁଏ ସେ ସାବତ ମା। ତ ଇଟା ଥିଲା ଆମର୍ ଇଟା ଯେନ୍ଟା କି ଲୋକ୍ ଦେଖି ନି ଥିବେ, ଜାନି ନି ଥିବେ, ସେ ଅକୁହା କଥା ଆର୍ ଅକୁହା ସବୁ କିଛି ଜିନିଷ୍, ତ ଭିତରିଆ କଥା ସବୁ ଇଟା ଦର୍ଶକ କମ୍ ଦେଖିଛନ୍, ଯେହେତୁ ସେ ଜିନିଷ୍ କେ ଲୋକ୍ ଲୋଚନ୍ କେ ଆନବାର୍ ଲାଗି ମୁଇଁ ଚାହିଁନି, ଗୁଟେ ପ୍ରୟାସ କଲି। ତ ଇମାନର୍ ଲଗେ ଏକା ସେ ଜିନିଷଟା ଲୁକି ରହିଥିଲା, ତ ମକେ କହେଲେ ସେମାନେ, ତ ଠିକ୍ ଅଛେ। ଆରୁ ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ କେ ଲାଇକ୍ କରନ୍, କମେଣ୍ଟ କରନ୍, ସେୟାର କରନ୍ ଆରୁ ସବସ୍କ୍ରାଇବ୍ କରନ୍। ଠିକ୍ ଅଛେ ଭାଇ, ଚାଲ ହେନ୍ତାଲେ। ବାଏ ବାଏ। ବାଏ ଦା। ହଁ। ବହୁତ ଖୁସି ଲାଗଲା ତମେ ଆସଲ, ଆମକେ ଇଣ୍ଟ୍ରୋଡ୍ୟୁସ କଲ ଆଉ। ବହୁତ ବହୁତ ଧନ୍ୟବାଦ। ମତେ ବି ଖୁସି ଲାଗଲା, ହଁ। ନମସ୍କାର। ନମସ୍କାର ଦା, ଠିକ୍ ଅଛେ। ଠିକ୍ ଅଛେ। ତ ଫ୍ରେଣ୍ଡସ୍, ଭିଡିଓ ତ ଦେଖଲେ, ତ ମୁଇଁ ଥିଲି ଆମର୍ ଦୁଷ୍ମନ୍ତ ଭାଇ ପାଖକେ। ଦୁଷ୍ମନ୍ତ ଭାଇ ପାଖକେ ଆଇଥିଲି, ତ ମୋର୍ ଚ୍ୟାନେଲ୍ ର କେତେ ଜିନିଷ୍ ପ୍ରୋବ୍ଲେମ୍ ଥିଲା, ସେଥିର୍ ଲାଗି ଆଇଥିଲି। ତ ଆଇଲା ଭିତରେ ତାକର୍ କିଛି ଅକୁହା ମନର୍ କଥା ବି ଜାନି ପାରଲା। ତ ଠିକ୍ ଅଛେ, ଭିଡିଓଟା ଲମ୍ବା ନାଇଁ କରମା। ତ ଭିଡିଓ ଯଦି ଭଲ୍ ଲାଗିଛେ, ଲାଇକ୍, ସେୟାର, କମେଣ୍ଟ ନିହାତି କରବେ। ଆଉ ଭିଡିଓରେ ଯଦି କାଣା ଭୁଲ୍ ଗଲତି ଅଛେ ବେଲେ କମେଣ୍ଟ କରବେ କି ଛୋଟ ଭାଇ ଭାବି କରି କ୍ଷମା କରିଦେବେ। ରହୁଛେଁ ଦର୍ଶକ ବନ୍ଧୁ, ନମସ୍କାର।